ଝୁରି କଡି ତୁନ୍। କଡିକେ ଭାଜି ନେମା, ଝୁରିକେ ଭାଜି ନେମା। ତେଲ୍ ଦେଲା ପରେ ଇହାଦେ ପିଆଜ ଟିକେ ଦେଇନେବେ। ଭଲ୍, ଇହାଦେ ଟିକେ ସାନି ନେବେ। ଭଲ୍ ଲାଗବା ଇଟା କଡି। ଇହାଦେ ମସଲା ଦେଇନେମା। ତେଲ୍ ଇହାଦେ ଟିକେ ମସଲା ଦେମା। ଭଲ୍ ଲାଗବା ଲାଗୁଛେ। ହଲଦୀ ଟିକେ ଦେମା ଇହାଛିନି। ଆଉ ମିର୍ଚା ଗୁଣ୍ଡ ଟିକେ, ଘାଣ୍ଟି ଦେମା। ଦେଖନ୍ତୁ, ଇଟା କଡି ବାସଲାଟା, ଉଟା ମାଛ। ଆଉ ଇହାଦେ ଇଟାକେ ସାନୁଛୁ ମସଲାକେ। ଭଲ୍ ଲାଗବା ଲାଗୁଛେ। କଡି ଏନ୍ତେ ବି ମତେ ଜହ ଭଲ୍ ଲାଗ୍ସି। ଆଉ ଇଟା ଟମାଟର ଥି ଟିକେ ନୁନ୍ ଦେଇନେମା। ମସଲାକେ ଭଲ୍ କରି ଭାଜମା, ନାହେଲେ କଚା ଲାଗ୍ସି। ଭଲ୍ ଆଉ ଢାବି ଦେମା, ଟମାଟର ସିଝବା ବେଲକେ ସିନେ ଭଲ୍ ଲାଗବା, ନାହେଲେ ଥୁଡ଼ି ନା ଭଲ୍ ଲାଗବା। ଟମାଟର ସିଝି ସାରିଲା ପରେ ଝୁରି କଡିକେ ଦେଇନେମା। ଆଉ ଟିକେ ଦେଇନେମା, ଆଉ ଫୁଟେଇ ନେମା। କହି କରି ଦେଖ, ଝୁରି କଡି କେନ୍ତା ଲାଗ୍ସି ଯେ। ଭଲ୍ ଲାଗେ ତ କମେଣ୍ଟ କରବେ, ଆଉ ଭଲ୍ ନା ଲାଗେ ତ ଲାଇକ୍ କରବେ। ଆଉ।